ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ। ତ ଆମେ ବି ବଢ଼ିଆ ଅଛୁ। ଆଉ ଆପଣମାନଙ୍କୁ ଆମ ଚ୍ୟାନେଲ୍‌କେ ବହୁତ ସାରା ୱେଲକମ୍ ଆଉ ଗୋଟେ ନ୍ୟୁ ଫ୍ରେଶ୍ ବ୍ଲଗ୍‌କେ। ତ ଇଟା କିନି କହେ ଭିଡ଼ିଓଟା, ଇଟା ନୂଆଖାଇ ବାସି ଦିନର ଭିଡ଼ିଓଟା। ତ କାଁ କର୍ମା, ଲେଟ୍‌ରେ ଯାଉଛେ ସବୁ ଭିଡ଼ିଓ। ତ ଇଟା ନୂଆଖାଇ ବାସି ଦିନର ଭିଡ଼ିଓଟା ମୁଇଁ ରଖିଦେଲି, ଛୋଟେ ଭିଡ଼ିଓ। ତ ଭାବଲି କି ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିଦେସି ବୋଲି ଆଉ ସେୟାର କରିଦଉଛେ। ତ ଇହାନି ଇଟା ଦେଖୁନ୍, ଆଇସା ଏଇଟା ତାର୍ ସାଙ୍ଗର ସାଙ୍ଗେ କୋଡ଼ି କାଛି ଖେଲୁଛେ ଘରେ। ଆଉ ତାର୍ ସାଙ୍ଗ ବି ଆଇଛନ୍ ଆମ ଘରକେ, ଏଇଟା କୋଡ଼ି କାଛି ଖେଲି। ତ ଦୁଇ ଲୋକ ମିଶିକରି ଖେଲସନ୍, ଆଇସା ବି ତାଙ୍କର୍ ଘରକେ ଯାଏସି। ତ ଦୁଇ ଲୋକ ମିଶିକରି ଏଇଟା ଖେଲସନ୍। ଆଉ ଏଇଟା ଦେଖୁନ୍, ଜହ୍ନିଟା ଆନିଥିଲେ ପତିଦେବ୍ କେନୁ ଯେ ରାନ୍ଧବ ବୋଲିକରି। ତ ଜହ୍ନି ଆଉ କାଙ୍କିରିଟା ଆନିଥିଲେ ବେଲେ ମୁଇଁ ଟିକେ ଥୁଇଦେସି ବୋଲି ହେଟା ଥୁଇ ଦଉଛେ। ଦେଖୁନ୍, ଜହ୍ନି ଆଉ କାଙ୍କିରି କରି। ଆଉ ତାପରେ ଚାଲୁନ୍ ଫିର୍ ଦେଖମା ଆଜିର ଭିଡ଼ିଓରେ କାଣା କାଣା ଅଛି ଯେ। ବସ୍ ଛୋଟେ ଭିଡ଼ିଓ ଏ। ତ ଆଶା କରୁଛେ ଆପଣମାନଙ୍କୁ ବହୁତ ହି ବଢ଼ିଆ ଲାଗ୍ବା। ଯଦି ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ତ ଫିର୍ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ତ ଚାଲୁନ୍ ଦେଖମା ଆଜିର ଭିଡ଼ିଓରେ କାଣା କାଣା ଅଛି ଯେ। ଆଉ ଚାଲୁନ୍ ଦେଖମା, ଆଜିକା ଗଣେଶ ବିସର୍ଜନ କରୁଛନ୍। ତ ଗଣେଶ ବିସର୍ଜନ କେନ୍ତା କରି କରୁଛନ୍ ଯେ, ଚାଲୁନ୍ ଦେଖମା ଆଜିକା। ଆଉ ଏଇଟା ଦେଖୁନ୍, ଡ୍ୟାନ୍ସ ବି କରୁଛନ୍ ଡିଜେ ଲଗେଇ କରି। ତ ଡିଜେ ଲଗେଇଛନ୍ ତ ବେଲେ ସେଥିର ଲାଗି ମୁଇଁ ଟିକେ ଭଏସ୍ ଓଭର୍ ଟିକେ ଦେଇଦେସି ବୋଇଲି। ଆଉ ଯଦି ଡିଜେ ଲଗେଇଛନ୍, ଯଦି ଭଏସ୍ ଓଭର୍ ନାଇଁ ଦେବ ବେଲେ ତାପରେ କପିରାଇଟ୍ ବି ପଲେଇ ଆଏସି। ତ ସେଥିର ଲାଗି ମୁଇଁ ଟିକେ ଭଏସ୍ ଓଭର୍ ବି ଦେଇ ଦଉଛେଁ। ଆଉ ଦେଖୁନ୍, ଏଇଟା ଗଣେଶ ବାବା ଦେଖୁନ୍ ବସିଛନ୍ ଆସନ ଉପରେ। ତ ଚାଲୁନ୍ ଟିକେ ଜୁହାର ମୁଡ଼ିଆ ଟିକେ କରିଦେମା। ଆଉ ଆପଣମାନେ ବି ଆପଣ ମୋର୍ ସାଙ୍ଗେ ଚାଲୁନ୍ ଜୁହାର ମୁଡ଼ିଆ କରିଦେମା ଚାଲୁନ୍ ଗଣେଶ ବାବାକେ। ତ ଏଇଟା ଦେଖୁନ୍, ବସିଛନ୍ ଗଣେଶ ବାବା। ଆଉ ମୂର୍ତ୍ତିଟା ବି କେତେ ବଢ଼ିଆ ଦିଶୁଛନ୍ ଦେଖୁନ୍। ବଡ଼ଟେ ମୂର୍ତ୍ତି ବି ଆନିଥିଲେ। ଆଉ ଏଇଟା ଦେଖୁନ୍, ତାପରେ ଡ୍ୟାନ୍ସ ବି କରୁଛନ୍। ଡ୍ୟାନ୍ସ କରି କରି ତାପରେ ଗଣେଶ ବାବାକେ ବିସର୍ଜନ କରି ନଉଛନ୍। ଆଉ ଆମର୍ ଇନେ କାଁ ଦୁଇ ତିନ୍ ଜାଗାନୁ ତାପରେ କରିଥିଲେ ଗଣେଶ ପୂଜା। ତ ସବ୍ ପାର୍ଟି ପାର୍ଟି କରି ଦିନ୍ ଦିନ୍ କରି ଉହ୍ଲଉଛନ୍। ଆଉ ତାପରେ ଏଇଟା ଦେଖୁନ୍, ଚାଲୁନ୍ ଫିର୍ ଦେଖମା, ଭିଡ଼ିଓଟାକେ କଣ୍ଟିନ୍ୟୁ କର୍ମା। ଆପଣମାନେ ଭିଡ଼ିଓଟା ଏନ୍ଜୟ କରୁନ୍। ଆର୍ ଗୁଟେ ପାର୍ଟି ତ ସେ ନୂଆଖାଇ ଦିନର୍ ରାତିକା, ହଁ, ବେଲବୁଡ଼ାକେ ଉହ୍ଲାଲେ। ସେମାନେ ତ କୀର୍ତ୍ତନ ଆନିଥିଲେ, କୀର୍ତ୍ତନ କରି କରି ଗଣେଶ ବାବାକେ ବିସର୍ଜନ କରି ନେଲେ। ତ ମୁଇଁ ଭିଡ଼ିଓ ଟିକେ କର୍ମି ବୋଇଲି, ତ ରାତି ହେଇଥିଲାନ କିନି କ, ବେଲେ ଲାଇନ୍‌ଟା ବି ନାଇଁ ଥାଇ, ସବୁଆଡ଼େ ଅନ୍ଧାର୍ ଦିଶୁଥିଲା, ବେଲେ ମୁଇଁ ଭିଡ଼ିଓଟା କରି ନାଇଁ ପାରିଲିନ। ଆଉ କିଛି ବି ନାଇଁ ଦିଶୁଥି, ଅନ୍ଧାର୍ ଦିଶୁଥିଲା। ତ ନାହେଲେ ବଢ଼ିଆ ହେଇଥିତା ହେଇ ଦିନଟା, କୀର୍ତ୍ତନ କରି କରି ନାଇକେଁ ଗଣେଶ ବିସର୍ଜନ କରି ନଉଥିଲେ, ବହୁତ ବଢ଼ିଆ ହେଇଥିଲା। ତ କାଁ କର୍ମା, ଭିଡ଼ିଓଟା ତ କରି ନାଇଁ ପାରିଲି। ଆଉ ଡିଜେର କାଣା ହେସି କି ଟିକେ ଭଏସ୍ ଓଭର୍ ଦେଲେ ଭଲ୍ ଲାଗ୍ସି, ନାହେଲେ ଭଏସ୍ ଓଭର୍ ନାଇଁ ଦେବ ବେଲେ କପିରାଇଟ୍ ବି ପଲେଇ ଆଏସି। ତ ସେଥିର ଲାଗି ଟିକେ ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ତ ଆପଣମାନେ ଭିଡ଼ିଓଟା ଦେଖିକରି ଏନ୍ଜୟ କରୁନ୍, ଆଉ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ କହେବେ। ତ ଆଉ ଆପଣମାନଙ୍କର ଆଡ଼େ କେନ୍ତା କରି ଗଣେଶ ପୂଜା କରସନ୍ ଯେ ବି ଟିକେ କମେଣ୍ଟ ବକ୍ସରେ କହେବେ। ତ ଆମର୍ ଆଡ଼େ ଇଆଡ଼େ ବି ତ ସମସ୍ତେ ମିଲିମିଶି କରି ପିଲାମାନେ ଗଣେଶ ପୂଜା କରସନ୍, ଗଣେଶ ବିସର୍ଜନ କରସନ୍। ତ ଏଇଟା ତାପରେ ଦେଖୁନ୍, ବେଲା ହେଇଥିଲାନ ବେଲେ ପତିଦେବ୍ ଇଟା ଆସିଯାଇଥିଲେ, ତ ମୁଇଁ ତାହାକେ ଭାତ୍ ଦେଇଥିଲି ଖାଇବାର୍ ଲାଗି। ତ ଏଇଟା ଦେଖୁନ୍, ଭାତ୍ ଖାଉଛନ୍ ଆଉ ଇଆଡ଼େ ଚୁକିରେ ବସିକରି ଟିଭି ଦେଖୁଛେ। ଆଉ ଏଇଟା ଦେଖୁନ୍, ହେଇଥିଲାନ, ଏଇଟା ସନ୍ଧ୍ୟା ଟାଇମ୍ ହେଇଥିଲାନ, ସନ୍ଧ୍ୟା ଟାଇମ୍ ତଥାପି 7 ବାଜି ହେଇଥିଲାନ। ଆଉ ମୁଇଁ ଏଇଟା ସିମଲା ମିର୍ଚ ଭାଜୁଛେଁ ଇହାଛିନ୍ ଦେଖୁନ୍। ଆଉ ମୁଇଁ ତ ଆପଣମାନଙ୍କର ସାଙ୍ଗେ ଆଗରୁ ସିମଲା ମିର୍ଚର ରେସିପିଟା ସେୟାର କରିଛେଁ, ତ ଏଥି ଦେଇଛେଁ ଆଉ ଉଇଲ୍, ପାତଲଘଣ୍ଟା ଆରୁ ମସଲା ପାଉଡ଼ର ପୁଡ଼ରି ଜାଣା ଦେବାର୍ କଥା ଏଥି ଦେଇକରି ନାକେ ସିମଲା ମିର୍ଚକେ ଏଇଟା ଭାଜି ଦଉଛେଁ। ଆଉ ତାପରେ ରୁଟି ବି କରମି। ଆଉ ଦେଖୁନ୍, ତାପରେ ଏଇଟା ରୁଟି କରିଦେଇଥିଲି ନା ସିମଲା ମିର୍ଚଟା। ଏଇଟା ତାପରେ ପତିଦେବକେ ଦେଇ ଦଉଛେଁ ସିମଲା ମିର୍ଚ ଭଜା ଆଉ ରୁଟି କରି। ଆଉ ଆଇସା ତ ସିମଲା ମିର୍ଚ ନାଇଁ ଖାଏଁ ବଏଲା ସେ, ଆଉ ବେଲେ ମୁଇଁ ତାର୍ ଲାଗି ଖଟା କରିଦେଇଥିଲି। ଆଉ ସେ ରୁଟି ଇଟା ଖାଉଛେ, ଖଟା ତ ଖାଉଛେ, ଆଉ ପତିଦେବ ସିମଲା ମିର୍ଚ ଖାଉଛନ୍। ଆଉ ଚା ବି ବନେଇଛେ, ଚା ପିଇବାର୍ ଲାଗି। ତ ଆଜିର ଥିଲା ଇଟା ରାତିର ଆମର୍ ଡିନର୍। ତ ଖାଇ ଖୁଆ ଦେଲୁ। ଦେଖୁନ୍, ରୁଟି ଆରୁ ସିମଲା ମିର୍ଚ ଭଜା, ପାତଲଘଣ୍ଟା ଖଟା ଆରୁ ଚା କରି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ ମୁଇଁ ଇନୁ ଏଣ୍ଡ କରୁଛେଁ। ଦେଖାମା ଗୁଟେ ନେକ୍ସଟ ଭିଡ଼ିଓରେ। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ।